ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ। ଆମେ ବି ଭଲ୍ ଅଛୁଁ। ତ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ ଆମର ଏଇ ଚ୍ୟାନେଲ୍ ସସ୍ମିତା ସମ୍ବଲପୁରୀ ବ୍ଲଗ୍କେ। ତ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ତ ଚାଲୁନ୍, ଆଜିର ଭିଡ଼ିଓ ଆପଣମାନେ କଣ୍ଟିନ୍ୟୁ କରୁନ୍ ଫ୍ରେଣ୍ଡ। ଆଜିକା ହଉଛେ ସୁଦଶା ବ୍ରତ, ତ ମା ଲକ୍ଷ୍ମୀଙ୍କର ପୂଜା। ଯେହେତୁ ଆମେ ସକାଳୁ ଇଟା ଗାଧି ଗୁଧା କରି ଆସିକରି ଦୁଇ ଜଣ, ସେ ମୋର୍ ଆଘ ଗାଧିଛେ ବୋଲୁନ୍, ତ ମୁଇଁ ଟିକେ ଲେଟ୍କେ ଗାଧଲି। ଆଉର୍ କିନି ରନ୍ଧାଘର ସବୁ ସଫାସୁଫି ସବୁ କରାହେଇଛେ, ରାତି ସବୁ କରି ନେଇଥିନୁ, ଘର ଘୁରା ପୁଛା ପୁଛି ସବୁ କାମ୍ ଅଧା ସରିଗଲାନ, ରାତି ସବୁ କରାହେଇଥିସି। ଆଉ ଯେତେ ଭଗବାନଙ୍କର ମାଜଲାଟା ନାଇଁ କେଁ, ତାର୍ ମାନେ ଖୁରିକିନା ତାକର୍ ବାସନ କୁସନ ଯେନ୍ଟା ଥିସି, ଜାଗର ଇଟା ମାନେ ନାଇଁ କେଁ, ସବୁ ଜିନିଷ୍ ମଜା ସରଲାନ। ତ ସକାଲୁ ଖାଲି ରନ୍ଧା ବଢ଼ା ଆଉ ପୂଜା କରବାର୍ ଅଛେ। ତ ସକାଲୁ ମୁଇଁ କାଁ କାଣା ରାନ୍ଧମି ଯେ ଆପଣମାନଙ୍କୁ କହି ନଉଛେଁ। ତ ମୁଇଁ ରାନ୍ଧମି, ଆଜିକା ଆମିର୍ ରାନ୍ଧମି। ଆଉ ଖିରି ପିଠା ତ ସଭେ କରବେ, ମଡ଼ା ତ ବାଧ୍ୟ କରବ, ଯେହେତୁ ବ୍ରତ ପଡ଼ିଛେ କିନି ମଡ଼ା ପିଠା ବାଧ୍ୟ କରବାର୍କେ ପଡ଼ସି। ଆଉ ମଡ଼ା ବନା ହେବା, ଖିରି ଆଉ ଦାଏଲ୍, ଆମିଲ୍, ଭଜା ଗୁଟେ କରମି, ଆଉ ବନାମି ତରକାରୀ। ତରକାରୀ ତ ବନ୍ଧାକୁବି ତରକାରୀ କରମି। ତ ଆମର୍ ଇକିନି ଚନା ଆଲୁ ସିଝେଇ ନେଇଥିଲା ନ, ଚନା ଆଲୁ ତରକାରୀ କରମୁ ବୋଲିଛେ। ମୁଇଁ ବୋଇଲି ଚନା ଆଲୁ ତରକାରୀ ଥାଉ, ରାତି କର୍ମା, ରୁଟି ରୁଟା ବନାଲେ ଖାଇ ହେବା। ତ ଇହାଦେ ବନ୍ଧାକୁବି ତରକାରୀ କରି ପକଉଁ ବୋଇଲେ ହଁ ବଏଲା। ଆଉ ଇଆଡ଼ୁ କିନି ଇଏ ସୁଜି ଦେଇକରି ଜତ୍ନି ବନଉଛେ, ସୁଜିର ତାର୍ ମାନେ ମଡ଼ା ବନାମୁ, ନଡ଼ିଆ ପୁର ଦେଇକରି। ନଡ଼ିଆକେ ତାର୍ ମାନେ ଗ୍ରାଇଣ୍ଡରରେ ଆମେ ପିସି ସାରିଲାନ। ଆଉ ସେ ନଡ଼ିଆ କରବା, ମୁଇଁ ଇଆଡ଼େ ରନ୍ଧାବଢ଼ା କରମି। ଆମେ ଦୁଇ ଜଣ ଥିଲେ କିନି ଜଲ୍ଦି କାମ୍ ଉସରି ଯାଏସି। ଆଉ ଏକଲା ଥିଲେ ଟିକେ ନାଇଁ ହୁଏ। ଆପଣମାନେ ଦେଖି ବି ଥିବେ ମୋର୍ ଆଗର ଭିଡ଼ିଓ ମାନକୁ, ଯେନ୍ଟା ତାପରେ ଗାଁ ଯାଇଥିଲା ନିକେ ମୋରଟା ତାର୍ ମାନେ ସବୁ ଜିନିଷ୍ କଲେ ପୂଜା ପାଠ୍ ନୁ ଟିକେ ନାଇଁ ହୁଏ ବୋଲୁନ୍ ତ, ନାହେଲେ ତ ରନ୍ଧାବଢ଼ା ହେଇଟା ସବୁଦିନ ମୁଇଁ ରାନ୍ଧସି ଆଉ ସେ ବି ରାନ୍ଧସି, ଯିଏ ରାନ୍ଧଲେ ବି ସମାନଟା। ତ ରନ୍ଧାବଢ଼ା ତ ଜଲ୍ଦି ହେଇଯାଏସି, ଆଉ ଲାଇନ୍ ଟିକେ ନାଇଁ ଥିଲେ ନିକେ ଟିକେ ଅସୁବିଧା ହେସି ବୋଲୁନ୍ ତ, ଲାଇନ୍ ଥିଲେ କିଛି ନାଇଁ ଲାଗେ। ଆଉ ଇହାଦେ କିନି ଏତେ ଗରମ ହଉଛେ, ପୁରା କହୁନ୍ ନାଇନ, ସକାଲୁ ଗାଧେଇକରି ବି ନାଇଁ ଗାଧଲା ବାଗିର୍ ଲାଗି ଯାଉଛେ। ତ ଛୁଆମାନେ ଯାଇଛନ୍ ଟିଉସନ୍, ଆଜିକା ନାସ୍ତା ପତର୍ ଆମେ କିଛି ନାଇଁ ବନେଇ। ତ ସକାଲୁ ଛନା ପନା ଯଦି, ଆମର ତ ସବୁଦିନ ତେଲିଆ ଜିନିଷ୍ ଖାଇବେ, ତ ସକାଲୁ ହେଲେ କେତେ ତେଲ୍ ବସାବୁ ଆର୍ ଛାନବୁ, ତ ଭଲ୍ ନାଇଁ ଲାଗେ ପୂଜା ପାଠ ଦିନ। ତ ଏଥିଲାଗି ଭଗବାନଙ୍କରଟା ଆଘୁ ରାନ୍ଧିକରି ନେଇକେ ମା'ଟା, ତ ବାକି ଦେହରୁ ଅଲଗା କାମ୍ କରି ହେବା। ତ ସାନ ବାବୁ ନେଇକେ ତାର୍ ମାକେ ବହୁତ ହଇରାଣ କଲାନ, ଏତେ ହଇରାଣ ଯେ କହୁନ୍ ନାଇନ। ତ ସେ କିନି ବିଲକୁଲ ବି କଥା ନାଇଁ ମାନବାର୍। ଏଥର ତାର୍ ମାମୁଁ ଗାଁନୁ ଆଇଲା ଦିନ ବଢ଼ା ଉତ୍ପାତ ହେଇଯାଉଛେ, ମତେ ତ ଟିକେ ପୁରାପୁରି ରିସ୍ମି ଲାଗିଯାଉଛେ ଏନ୍ତା କରୁଛେ ଯେ। ତ ନାଇଁ ରିସ୍ମି ହେବାର୍ ଥିଲେ ସବୁବେଳେ କିନି ଲାଇନ୍କେ ଛିଉଛେ, ଲାଇନ୍କେ ଛିଲେ କି ଡରି ମରବ କି ନାଇଁ, ହେଥିଲାଗି ମତେ ଡର ଲାଗ୍ସି ତାହାକେ। ଆର୍ ତାର୍ ମା କିନି ମୋବାଇଲ୍ ଚଲେଇନି, ମୋବାଇଲ୍ ଚଲେଇନି ବୋଲି ନାଟକ କରୁଥିଲା। ସେ ଖାଲି ପରେ ଦେଖବା ଭୂତର ତାର୍ ମାନେ ସିରିଏଲ୍ ମାନେ ଯେନ୍ଟା ନାଇଁ କାର୍ଟୁନ୍ ମାନେ ଦେସି, ତ ସେଟା ଦେଖବା। ସିଆଡ଼େ ଦେଖୁନ୍, ମୁଇଁ ମସଲା ମୁସଲି ସବୁ ପିସେଇ ସାରିଲିନ, ଆଉ କିନି ବନ୍ଧାକୋବିକେ ସିଝେଇ ନେଇଛେ ଭାପେ, ଆଉ ଯଦି ନାଇଁ ସିଝେଇଲେ ହେବ ଖରା ଦିନଟା ଟିକେ ଭଲ୍ ନାଇଁ ଲାଗେ କିନି, ହେଥିଲାଗି ମୁଇଁ ଟିକେ ସିଝେଇ ନେଇଛେ। ତ ମୋର୍ ସବୁ ରନ୍ଧାବଢ଼ା ବଡ଼ ଭାଇ ସରିଗଲାନ ବୋଲୁନ୍ ତ, ତାହେଲେ ଚାଲୁନ୍ ଯିମା ପୂଜା ଘରକେ। ଆଉ ମୁଇଁ ଝୁଟି ଟିକେ କାଟି ପକାଲିନ, ତ ମା'ଙ୍କୁ ଏକଲା ତ ବସାମି, ଝୁଟି ଟିକେ କାଟିଲି। ଆଉ ଦେଖୁନ୍, ସବୁ ସାମାନ ରେଡି କରି ନେଇଛେ ଆମର୍ ସାନଟା। ତ ସବୁ ଦେଖୁନ୍, ଦୀପ ଦୁପା ବି ଭରି ନେଇଛେ, ଫୁଲ୍ ଫୁଲା ବି ସବୁ ତାର୍ ନାନୀ ଆଣିକି ରଖି ନେଇଛନ୍, ବ୍ରତ ସବୁ ଅଛେ। ତ ଇହାଦେ ମୁଇଁ ମହାପ୍ରଭୁ ଗୁଧେଇକରି ବସେଇ ନେମି, ଆଉ ତେହେରୁ କେନ୍ତା କରି ପୂଜା କଲି ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍ ଯେ ଜାନିପାରିବେ। ଆଉ ମୁଇଁ ଯେନ୍ତା ଜାନସି ହେନ୍ତା କଲି ବୋଲୁନ୍ ତ, ଆପଣମାନେ କେନ୍ତା କଲେ ଯେ କମେଣ୍ଟରେ କହେବେ, ଏନ୍ତା ମୋର୍ ଠିକ୍ ହେଇଛେ କି ଆଉ କାଣା ମୋର୍ ଇଟା କାଣା ହେଇଛେ ବୋଲେ କହେବେ ବି। ତ ମୁଇଁ ଏନ୍ତା କରି କଲି, ତାହେଲେ ଦେଖ ଭଗବାନଙ୍କୁ ଗୁଧେଇ ନେନି ଚାଇଁ, ଆଉ ସେଟା ଯେନ୍ ଘି ଗୁଆ ଏଇଟା ମାନେ ନାଇଁ କେଁ ଦେଇ ଦୁଆ କରି, ତ ସବୁ ଦେଇକରି ପାନିଟା ତାହାକୁ ଗୁଧେଇ ଗୁଧା ନେନି। ତାହାରୁ ତାକର୍ ଉହ୍ନି ଯେନ୍ଟା ନାଇଁ କେଁ ଉଢ଼େଇ ନେମା। ତ ଉହ୍ନି ଉଢ଼େଇଲେ ନାଇଁ କେଁ ପୁରାପୁରି ସତେ ଭଗବାନ ବସିଛନ୍ ବାଗିର୍ ଲାଗ୍ସି, ମତେ ତ ହେନ୍ତା ଲାଗ୍ସି। ତ ଉହ୍ନି ଟିକେ ଉଢ଼େଇ ନେଲେ ବଢ଼ିଆ ଦିଶସନ୍ ମା ନାଇଁ ବୋଇଲେ, ହେଥିଲାଗି ମତେ ଭଲ୍ ଲାଗ୍ସି। ଆଉ ସବୁ ଜିନିଷ୍ ସିଆଡ଼େ ଦେଖୁନ୍, ଧୂପ୍ ଖାଡ଼ି, ଘି, ତାର୍ ମାନେ ଦୀପ୍ ମାନଙ୍କୁ ଭରା ହେଇ ସାରିଲାନ। ଆଉ ମାନ୍ ଦୁଇଟା ଯେନ୍ଟା କି ଅରୁଆ ଚାଉଲ୍ ଭରା ହେଇଛେ ଗୁଟେ ମାନେ, ଆଉ ଗୁଟେ ଥୁ ଧାନ୍ ଭରା ହେଇଛେ। ତ ତାର୍ ଉପରେ ଦେଇଥିନି ହଡ୍ଡା ଗୁଟେ ଗୁଟେ। ତ ମତେ ଯେନ୍ତା ପହଲାରୁ ବତେଇ ନେଇଥିଲେ କି ମୁଇଁ ହେନ୍ତା କରସି, ଆଉ ମୋର୍ ତ ମୁଇଁ ନାଇଁ ଜାନି, ମୁଇଁ କେଭେ ନାଇଁ ବସେ। ତ ଏଭେ ଯେନ୍ ଦିନ ତାପରେ ବତେଇ ଦେଇଛନ୍ ନାଇଁ କେଁ, ମୋର୍ ନାନୀ ମାନେ ଯେନ୍ ଅଛନ୍, ତ ସେମାନେ ଯେନ୍ତା ବତେଇଥିଲେ ମୁଇଁ ହେନ୍ତା ପୂଜା କରସି। ଆଉ ଯଦି ଆଉ ଅଲଗା କରସନ୍ ବେଲେ ମତେ ଟିକେ ଫେର୍ ଯଦି କେନ୍ଟା ଭୁଲ୍ ଭୁଲା ହେଇଛେ ବେଲେ ଟିକେ କମେଣ୍ଟରେ କହେବେ ଯେ ମୁଇଁ ଜାନିପାରମି, ନାହେଲେ ଜାନି ନାଇଁ ପାରେ। ତ ପହେଲା କିନି ମୁଇଁ ଇହାଦେ ଦୀପ ଜାଲମି। ଦୀପ ଜାଲି ସାରିଲା ଯାଇକି ବାକି ସବୁ ପୂଜା ଆରମ୍ଭ କରମି। ତ ପହଲା କିନି ସଜେଇ ସୁଜା ନେଇଥିଲେ ନିକେ ସବୁ ସଡ଼ନ୍ କରି ହେସି ପୂଜା ପୂଜି। ତ ଦେଖୁନ୍, ମୁଇଁ ଦୀପ ଜାଲିନ, ଆଉ ମେନ୍ ଜିନିଷ୍ ଯେନ୍ଟା ନିକେ ହୁଲହୁଲି ଦିଆ ମୁଇଁ ବିଲକୁଲ ବି ନାଇଁ ଜାନେ। ତ ମୁଇଁ କେବେ ଯେତେ ବି ଚେଷ୍ଟା କଲେ ମୁଇଁ ହୁଲହୁଲି ଦେଇ ନାଇଁ ଜାନବା, ମତେ ହେଟା ଗୁଟେ ପୁରା ଖରାପ ଲାଗ୍ସି। ପୂଜା କଲା ବେଲେ ହୁଲହୁଲି ଟିକେ ଦେବାର୍ କଥା। ତ ଦେଖୁନ୍, ମୁଇଁ ସେ ଲକ୍ଷ୍ମୀ ମାଙ୍କର ଆଗରେ ନିକେ ଏନ୍ତା ଦୁଇଟା ଏନ୍ତା ନାଇଁ ଥିସି କେଁ, ଏନ୍ତା ଚାଉଲ୍ ଭରବାର୍ ଲାଗି, ତ ସେଥୁ ବି ଟିକେ ଟିକେ ମୁଇଁ ଦେନେନି, ଆଉ ତଲେ ତିନି ପୁଞ୍ଜା ଦେଲିନ, ଆଉ ସାଇଡ୍ ଆଡ଼େ ମୁଇଁ ରଖିନେଇଛେ ଗୁଟେ ଆଡ଼େ ଧାନ୍ ଆଉ ଗୁଟେ ଆଡ଼େ ଚାଉଲ୍, ମାନ୍ ମାନଙ୍କୁ ଭରି ନେଇଛେ। ଆଉ ଏଇଟା ନେଇକେ ଅଏଁଲା ଡାର୍ରେ ସଜେଇ ନେମି। ତ ସଜେଇ ନେମି ଆଉ ତାହାରୁ ଫୁଲ୍ ଫୁଲା ମଖାମି। ଫୁଲ୍ ଫୁଲା ମଖେଇ ସାରିଲେ ତାହାରୁ ସିନ୍ଦୁର ଧୂପ୍ ଖାଡ଼ି ଦେଇକରି ମାଙ୍କର ଅଲତି କରିଦେମି, ତାର୍ ମାନେ ସନ୍ଧ୍ୟା ଦେମି। ଆଉ କଳସ ବି ମୁଇଁ ବସେଇ ସାରିଲିନ। କଳସରେ ମୁଇଁ ଦେଇଥିନି ଆମଡାଲ୍, ଫୁଲ୍ ଆଉ ଚାଉଲ୍ ଟିକେ ଦେଇକରି ପାଏନ୍ ନୁ କଳସ ବସେଇଥିନି। ତାହାରେ ଦେଖୁନ୍, ଭଗବାନଙ୍କୁ ମଖେଇ ନେମି ମାକେ ସିନ୍ଦୁର। ତ ସବୁ ଇନୁ ପୂଜା କରି ସାରିଲାନି କେ ସାଡେ ଉପରେ ବି କରବାର୍ ଅଛେ। ତ ଆଉ ତୁଳସୀ ଚଉରା ଆଉ ବାହାରେ ଆମେ ଜଗେଇଛୁଁ ପିପଲ ଗଛ୍, ଭଗବାନ ସେଟାକୁ କିନି ଆମର୍ ସାନଟା ସେ ପୂଜା କରବା ନ, ମୁଇଁ ଭିତରେ କରିନେମି ଆଉ ଧୂପ୍ କାଡ଼ି ଟିକେ ଦେଇଦୁଆ ନେମି। ତ ଚାଲୁନ୍ ଫ୍ରେଣ୍ଡ, ଆପଣମାନେ ଭିଡ଼ିଓ କଣ୍ଟିନ୍ୟୁ କରୁନ୍। ଆପଣମାନଙ୍କୁ ଯଦି ମୋର୍ ଭିଡ଼ିଓଟା ଭଲ୍ ଲାଗ୍ସି ବେଲେ ଲାଇକ୍ କରବେ, କମେଣ୍ଟ କରବେ ଆଉ ବହୁତ ମାତ୍ରାରେ ଟିକେ ସେୟାର କରିନେବେ। ଆପଣମାନଙ୍କ ଫ୍ୟାମିଲି ଫ୍ରେଣ୍ଡମାନଙ୍କ ସାଙ୍ଗେ ଟିକେ ବି ସେୟାର କରିନେବେ, ଭିଡ଼ିଓ ଟିକେ ମୋର୍ ଆଗକେ ଯାଇପାରବା। ଆଉ ଯେ ଯେନ୍ ମାନେ ତାର୍ ମାନେ ସବସ୍କ୍ରାଇବ୍ ନୁହେଁ କରନ୍ ଆଉ ଯଦି ମୋର୍ ଭିଡ଼ିଓ ଦେଖୁଛନ୍ ବୋଲେ ସବସ୍କ୍ରାଇବ୍ କରିନେବେ ଆଉ ଦେଖିବେ। ତ ଆପଣମାନେ ସବସ୍କ୍ରାଇବ୍ କଲେ କାଣା କି ଇ ଲୋକକୁ ଭଲ୍ ଲାଗ୍ସି, ଭିଡ଼ିଓ ବନାବାର୍ ଲାଗି ଇଚ୍ଛା ଲାଗ୍ସି। ତ ଏତ୍କି ସବସ୍କ୍ରାଇବର୍ ଅଛନ୍ ବାଗିର୍ ଲାଗ୍ସି। ଆଉ ସୋଚ ସୋଚ କିନି ସବସ୍କ୍ରାଇବ୍ ନାଇଁ କରିବେ ଆଉ ଭିଡ଼ିଓ ଦେଖିବେ ବୋଲେ କିଛି ଲାଭ୍ ନାଇଁନ ମୋର୍। ତ ଆପଣମାନେ ଟିକେ ସବସ୍କ୍ରାଇବ୍ କରିନେବେ ଆଉ ଭିଡ଼ିଓ ମୋର୍ ଦେଖିବେ। ତ ଦେଖୁନ୍, ମୋର୍ ପୂଜା ସରିଗଲାନ, ଏନ୍ତା କରି କଲି, ତାରୁ ଲଗାମି ଭୋଗ୍। ତ ମୁଇଁ ସିଆଡ଼କେ ଆନିଯିମି। ଏଟା ଦେଖୁନ୍ ବ୍ରତ, ଯେନ୍ଟା କି ମୁଇଁ ଇହାଦେ ଚଘେଇ ନେମି। ଦୁବରେ ଚଘାବାର କଥା, ଦୁବ୍ ନାଇଁ ମିଲଲା ବେଲେ ମୁଇଁ ଆଉ କାଁ କରମି? ତ ଖାଲି ଚଘେଇ ନେଇଛେଁ। ଆଉ ଏଟା କରି ସାରିଲା ତାର ଭୋଗ ଲଗାମା। ତ ସବୁ ସାମାନ ପାହାଡ଼ ଉପରେ ପୂଜା କରିନେସି, ତାର ଭୋଗ ଲଗାମି ଭାବଲି। ଆଉ ଉପରଟା ସବୁ ସଜେଇ ସଜେଇ ନେଲିନ। ଉପରେ ବି ଟିକେ ପୂଜା ପୂଜି କରିନେମା, ଯେନ୍ଟା କି ସବୁ ଭଗବାନ ଅଛନ୍ ଆମର୍ ଉପରେ। ତ ଉପରେ ଟିକେ କରିନେମି ଆଉ ତେହେରୁ ଯାଇକି ତଲେ ଭୋଗ ଭୁଗା ଲଗାମି, ଉପରେ ବି ଲଗାମି ସବୁଆଡ଼େ। ତ ନଡ଼ିଆ ବି ନୁହେଁ ପିଟେ ଦେଲେ, ଇହାଦେ ସୋର୍ କରୁଛେଁ, ପଛେ ପିଟମି ବାଗିର୍ ଲାଗୁଛେ। ତ ମୁଇଁ ନଡ଼ିଆକେ ହାଡ଼େ ନାଇଁ ଦେଖୁଥାଇ, ତ ନଡ଼ିଆ ଆଘୁ ପିଟି ନେବାର୍ କଥା, ତ ଭୁଲି ଯାଇଥାଏଁ। ସେଟା ହେନ୍ତା ହେଇଯାଏସି, ଗୁଟେ ଗୁଟେ ମିଷ୍ଟେକ୍ ହେସି ନ। ତ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍ ଫ୍ରେଣ୍ଡ। ତ ଫ୍ରେଣ୍ଡ, ସରିଗଲା ମୋର୍ ତାର୍ ମାନେ ପୂଜା ପାଠ୍, ଭୋଗ ବି ଲଗା ସରଲାନ। ଦେଖୁନ୍, ମୁଇଁ ଭଗବାନକୁ କେନ୍ତା ଦେଇଛେଁ ଖାଇବାର୍କେ। ଇଆଡ଼େ ରଖିଛେଁ ମଡ଼ା, ତାର୍ ପାଖେ ଅଛେ ଆମିଲ୍, ତାରୁ ଦାଏଲ୍, ତାରୁ ଭଜା, ତାରୁ ଭାତ୍, ତାରୁ ତରକାରୀ, ଆଉ ମଝି ଅଛେ ଖିରି, ଆଉ ନଡ଼ିଆ ବି ଇହାଦେ ଫଟାଲି ଆଉ ମୁଇଁ ପୂଜା କରିଛେଁ। ଆଉ କଦଲୀ କୁଦଲା ନାଇଁ ଅନେ ବୋଲି ମୋର୍ ତ ଯେତେ ଫଲମୂଲ୍ ଥିସି ମୁଇଁ ଏତେ କରସିଁ, ଆଉ ସବୁବେଲେ ଇଟା ହେଲେ କି ପୂଜା କରମି ହେଟା ନାଇଁ ମାନେ, ମୁଇଁ ଯେନ୍ଟା ଥିସି ସେତୁ କରସିଁ। ଆଉ ଦେଖୁନ୍, ମୋର୍ ପୂଜା ପାଠ୍ ସବୁ ସରିଗଲାନ। ଏଟା ଚାଲୁନ୍ ଯିମା ରନ୍ଧା ଘରକେ, ଆଉ ଆପଣମାନଙ୍କୁ ମୁଇଁ ଦେଖେଇନେମି କାଣା କାଣା ରାନ୍ଧିଛେଁ ଯେ। ଭଲସେ ତ ନାଇଁ ଦେଖେଇଦେଇ, ତ ଇହାଦେ ଟିକେ ଦେଖେଇନେମି କାଣା କାଣା ମୁଇଁ ରାନ୍ଧିଛେଁ ଯେ। ଖାଲି ଆପଣମାନଙ୍କୁ କହୁଥିଲି ମୁଇଁ ଇଟା ରାନ୍ଧିଛେଁ, ସେଟା ରାନ୍ଧିଛେଁ, ବାକି ନାଇଁ ଦେଖେଇଦେଇ। ତ ଇହାଦେ ଚାଲୁନ୍ ଦେଖେଇନେମି। ତ ଇହାଦେ ପହଲା ଦେଖୁନ୍, ଇଟା ଅଛେ ଭାତ୍, ଯେନ୍ଟାକି ଅରୁଆ ଭାତ୍ କମ୍ ରାନ୍ଧିଛେଁ ବୋଲୁନ୍ ତ, ମୁଇଁ ତ ଅରୁଆ ଭାତ୍ ନାଇଁ ଖାଏଁ। ତ ତାର୍ ନାନୀ ଖାଏବେ ଆଉ ଆମର୍ ସାନଟା ଖାଏବା, ମୁଇଁ ଖିରି ଟିକେ ଖାଇନେମି ନ। ଆଉ ଏଇଟା ଦେଖୁନ୍ ଭଜା, ବାଇଗଣର ଭଜା ବନେଇଥିଲି। ଇଆଡ଼େ ଅଛି ମଡ଼ା ପିଠା, ମଡ଼ା ପିଠା ବହୁତ କମ୍ ବନେଇଥିଲୁ, ବେଶୀ ନାଇଁ ବନେଇ। ଇଆଡ଼େ ଦେଖୁନ୍ ମୋର୍ ପ୍ରିୟ ଖାନା ଯେନ୍ଟାକି ଆମିଲ୍, ମତେ ବହୁତଟେ ପସନ୍ଦ ଲାଗ୍ସି। ଆଉ ଏଇଟା ଅଛେ ତରକାରୀ, ବାଇଗଣ ଆଉ ବନ୍ଧାକୋବି ଏନ୍ତା ପାତଲଘଣ୍ଟା ମସଲା ଦେଇକି ତରକାରୀ ବନେଇଥିଲି। ଆଉ ଇଆଡ଼େ ଅଛେ ଖିରି, ତ ଖିରି ବି ନଡ଼ିଆ ନୁଡ଼ି ଦେଇକିରି କରିଛେଁ, ବାକି ଗୁରସ୍ ନାଇଁ ଦେଇ, କାଁ ହେଲା ଗୁରସ୍ ଲଗାଲେ କିନି ମତେ ବିଲକୁଲ ପସନ୍ଦ ନାଇଁ ଲାଗେ, ମୁଇଁ ନାଇଁ ଖାଏ। ତ ଇଆଡ଼େ ଅଛେ ଦାଏଲ୍, ଆଉ ଦେଖୁନ୍, ଇ ବାଲ୍ କାଟିକରି ଆସ୍ଲାନ, ତାର୍ ହେୟାର କଟ୍ କେନ୍ତା ଦିଶଛେ କମେଣ୍ଟ କରିବେ, ଆଉ କେନ୍ତା ଭଲ୍ ଦିଶଛେ ନି? ମତେ ତ ଏଥର ପସନ୍ଦ ଲାଗଲା, ଭଲସେ ବାଲ୍ କାଟିଛ। ତ ବାବୁକେ କହେଲି, ଚାଲ୍ ଦେଖାମା ତୋର୍ ହେୟାର କଟ୍ ଟିକେ ବୋଲି। ତ ଆଜିକା ମନା କରିଥିଲି, ଫେର୍ ବି ମାନେ ଗଲେ ବାଲ୍ କାଟି କେଲା କା ତ ଯିବାର ଅଛେ ଗାଁ, ତ ହେଥିଲାଗି ଟିକେ କିନି ଟିକେ ଭଲ୍ ନାଇଁ ଦିଶୁଥିଲେ ହେବା କେଁ? ତ ହେଥିର୍ ଲାଗି ବାବୁକେ କହେଲି ବାଲ୍ କାଟିବା ବୁଝା ବୋଲି, ସେ କାଟି ଯାଇଥିଲା। ଆଉ କିନି ସେ ସ୍କୁଲ ଯାଉଥିଲା ବେଲେ କିନି ଛୁଟି ଅଛେ ବେଲେ ବାଲ୍ ମୁଇଁ ନାଇଁ କାଟେ ବୋଲୁଥିଲା, ବେଗିସ୍ କାଟିଲେ ସ୍କୁଲରେ ଗାଲି ଦେସନ୍। ସାଧା ବାଲ୍ କାଟିଲେ ଭଲ୍ ବୋଲସନ୍ ଯେ, ବାକି ମତେ ସାଧା ବାଲ୍ କେନ୍ତା ଟିକେ ପସନ୍ଦ ନାଇଁ ଲାଗେ, ଆଉ ଏନ୍ତା କାଟିଲେ ମତେ ନାଇକେ ଭଲ୍ ଲାଗ୍ସି। ଆଉ ଏଇଟା ଦେଖୁନ୍, ତାର୍ ବାପା ଆନଲେ ତରଭୁଜ ତିନିଟା, ତ ଘିନିକିରି ଆନିଛନ୍ ତରଭୁଜକେ। ଆଉ ଏଇଟା ଦେଖୁନ୍, ଫ୍ରିଜରେ ରଖୁଛନ୍। ତ ତେହେରୁ ଏଇଟା ଖାନା ପିନା କରମୁ ଆମେ ସଭେ। ତ ତାର୍ ବାପାର୍ ଗୋଡ଼ ବି ମୁଇଁ ନୁହେଁ ଧୁଏଁ, ତ ଗୋଡ଼ ଟିକେ ଧୁଇ ନେମି। ତ ଏନ୍ତା ବ୍ରତ ପାନିଥିଲେ ନାଇଁ ଗୋଡ଼ ଧୁଇବାର କଥା। ନିଜର ସ୍ୱାମୀ ବି ତ ସବୁ କିଛି ଆନ୍, ଆଉ ତାକର୍ ଲାଗି ବୋଲି ଆମର୍ ଇ ଷ୍ଟାଇଲ୍ ଫାଇଲ୍ଟା ମୁଇଁ ବଲସି, ସବୁ ତାକର୍ ଲାଗି ବୋଲି ପାଇଛୁଁ ବାଗିର୍ ଲାଗ୍ସି। ତ ହେଥିର୍ ଲାଗି ସବୁବେଲେ ମୁଇଁ ତାକୁ ବହୁତ ମାନସି, ଆଉ ମୋର୍ ମନ୍ ଭିତରୁ ଏକା ମାନସି। ଆଉ ଏଇଟା ଦେଖୁନ୍, ମୋର୍ ସବୁ ତରଭୁଜକେ ନେଇକେ ଫ୍ରିଜରେ ରଖିନେମି, ଆଉ ଇହାଦେ ଯିମି ଗୋଡ଼ ଧୁଇବାର୍ ଲାଗି। ତ ତାର୍ ବାପାକେ କହେଲି, ଚାଲ ଗୋଡ଼ ଧୁଇନେମି ବୋଲି, ପୂଜା ଟିକେ କର ବୋଲି। ସବୁଦିନ ତ ପୂଜା କରଛେଁ, କେତେ କରମି ବୋଲି, ସବୁଦିନ କେନ୍ତା ଏନ୍ତା ନାଖଡ଼ା କରସ ବୋଲି ବୋଲେ ଫେର୍ ପୂଜା କଲେ ତାପରେ। ଆଉ ଦେଖୁନ୍, ଉପରେ ବି ଦେଖୁନ୍, ଆମେ ପୂଜା ସବୁ ସରିଯାଇଛେ। ତ ଇନୁ ବି ଭଗବାନ, ଜଗନ୍ନାଥ ଭଗବାନ ସବୁ ଅଛନ୍, ସବୁ ଦେବାଦେବୀ ଆମର୍ ଘରେ ଅଛନ୍ ବୋଲୁନ୍। ତ ଇହାଦେ ଦେଖୁନ୍, ଆମର୍ ଗୋଡ଼ ଧୁଆ ଚାଲଲା। ତ ମୁଇଁ ଗୋଡ଼ ଟିକେ ଧୁଇନି, ଆଉ କିନି ତାର୍ ବାପା କହୁଥାନ୍ କିନି, ଟାବେଲ୍ଟେ ମୁଇଁ ନାଇଁ ଧରି ଯେ ରେ ବୋଲସନ୍ ଯେ, ତୁମେ ସବୁଦିନ ଏନ୍ତା କରସ, ଟାବେଲ୍ ନାଇଁ ଧରି ବୋଲସ ଆଉ କହେସ ବନି ବୋଲେ ସେମାନେ ବୋଲଥାନ୍, ସୋର୍ ନାଇଁ ହେଲା ବୋଲଥାନ୍। ତ ଦେଖୁନ୍, ଇହାଦେ ତାକୁ ମଖେଇ ନେମା ସିନ୍ଦୁର ଟିକେ, ତାର ଚାଉଲ୍ ଟିକେ ଲଟକେଇ ନେସି, ଆଉ ଉପରେ ବି ଟିକେ ଚାଉଲ୍ ଫୁଟେ ଦେଇନେସି ବେଲେ ସେ କିନି ମୁହେଁ ଯେନ୍ ଚାଉଲ୍ ଲଗେଇଥିସି କେନ୍ତା ମୁଡ଼କେ ହଲାଉଥିସନ୍ ତ ପଡ଼ବା ବୋଲିକିରି। ତ ମୁଇଁ କହେଲି, ସବୁଦିନ ଜୁହାର କଲା କି କେତେବେଲେ ଉଠ ନେ ବୋଲି କହ। ତ ମୁଇଁ ହେଟା ତାହାକୁ କହୁଥିନି ବେଲେ ସେ ବୋଲସନ୍ କିନି, ଉଠ ଉଠ ବୋଲଥାନ୍। ଆଗେ ମୁଇଁ ନାଇଁ ଉଠେ, ଇହାଦେ ତମେ ନାଇଁ ଉଠ, ନାଇଁ ଉଠେ ବୋଲଥିନି ଯେ ସେ ହସୁଥିଲେ। ତ ସେଟା ମୋର୍ ବୋହୁ ଦିନେ କହେଲେ କି ତମେ ସେ ସସ୍ମିତା ତ ସବୁଦିନ ତମକୁ ମୁଡ଼ିଆ ମାରସି, ଉଠ ବୋଲି କେନ୍ତା ନାଇଁ କହ ବୋଲି କହେଲେ ଯେ ହଁ, ନାଇଁ କହିନ ବୋଲୁଥିଲେ। ତ ଫ୍ରେଣ୍ଡ, ଆପଣମାନଙ୍କୁ ମୋର୍ ଭିଡିଓଟା କେନ୍ତା ଲାଗଲା କମେଣ୍ଟରେ କହେବେ। ତ ଆମର୍ ସବୁ ପୂଜା ପାଠ ସରିଗଲାନ, ବ୍ରତ ମୁଇଁ ଆଜ୍ ଏନ୍ତା କରି ପାଲନ କଲି, ଆପଣମାନେ କେନ୍ତା କଲେ ଯେ କହେବେ। ତ ମୋର୍ ବ୍ଲଗ୍ଟା ଫ୍ରେଣ୍ଡ ଇନୁ ଏକା ରଖମା, ଦେଖାମା ଗୁଟେ ନ୍ୟୁ ଆଣ୍ଡ ଫ୍ରେଶ୍ ବ୍ଲଗ୍ରେ। ଟାଟା, bye bye.